ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଯେନ୍ତା କି ଆଜକେ ହଉଛେ ରାଖୀ ପୂର୍ଣ୍ଣିମା, ହେଥିର୍ ଲାଗି ସକାଲୁ ଗାଧେଇ ଗୁଧା କରି ମୁଇଁ ପହଲା ମୋର୍ ବହେନ ରାଖୀ ପିନ୍ଧେଇ ହେନି। ତାରପରେ ପଲେଇ ଆସନ ମୋର୍ ନିକେ ମୋର୍ ନାନୀ ଗୁଟେ ରାଖୀ ପିନ୍ଧାବାର୍ ଲାଗି। ମୋର୍ ନାନୀ ରାଖୀ ପିନ୍ଧେଇ ସାରଲା ପରେ ତାରପରେ ମୁଇଁ ପଲେଇ ଗନି ମୋର୍ ସାଙ୍ଗ ଘରକେ। କା'ଯେ କି ବଏଲେ ଛୋଟ୍ ବହେନଟେ ଆର୍ ନାନୀଟେ ରାଖୀ ବାନ୍ଧସନ୍ ସବୁଥର, ହେଥିର୍ ଲାଗି। ଦେଖି ପାରୁଥିବ ଦିଦି ଘରେ ମତେ ଆର୍ ମୋର୍ ସାଙ୍ଗକେ ରାଖୀ ବାନ୍ଧସନ୍। ତାରପରେ ପରେ ଛୋଟ୍ ବହେନ ରାଖୀ ବାନ୍ଧସନ୍। ଆମେ ଦୁଇ ସାଙ୍ଗ ଛୋଟ୍ ବହେନ ରାଖୀ ବାନ୍ଧି ବୁନ୍ଧା ହେଇକରି ଆମେ ଦୁଇ ସାଙ୍ଗ ଆମର୍ ଘରକେ ପଲେଇ ଆସୁ। କା'ଯେ କି ବଏଲେ ମୋର୍ ବହେନ ବି ମୋର୍ ସାଙ୍ଗକେ ରାଖୀ ବାନ୍ଧସି। ଘରକେ ଆଲା ପରେ ମୋର୍ ବହେନ ମୋର୍ ସାଙ୍ଗକେ ରାଖୀ ବାନ୍ଧି ସାରସି। ଯେନ୍ତା ମୋର୍ ବହେନ ମୋର୍ ସାଙ୍ଗକେ ରାଖୀ ବାନ୍ଧି ସାରସି। ତାରପରେ ପରେ ପଲେଇ ଆସନ୍ ବଡ଼ ନାନୀ ମତେ ରାଖୀ ବାନ୍ଧବାର୍ ଲାଗି। ମୋର୍ ନାନୀ ନ ରାଖୀ ରୁଖା ବନେଇ ହେଇ ସାରସି। ତାରପରେ ମୁଇଁ ଖାବାର୍ ଲାଗି ବସି ଯାଏସି। କାଲିର ବାଗି ମୋର୍ ମା ମିକ୍ସ ତରକାରୀ ଆଉ କର୍ଲା ଭଜା ବନେଇଥିସନ୍। ତାରପରେ ମୁଇଁ ଓ ମୋର୍ ଦାଦା ରାତିରେ 7 ବଜେ ପଲେଇ ଆସୁ ଭିଡିଓ ବନାବାର୍ ଲାଗି। କେନ୍‌କେ ଯାଉଛୁ ପଚରାନି ଯେ? ଆଜି ନୂଆ ଦୁକାନଟେ ଓପନିଂ ହେଇଛେ ଯେ ହେନ୍‌କେ ଯାଉଛୁ ଭିଡିଓ ବନାବାର୍ ଲାଗି। ଦୁକାନକେ ଦେଖି ପାରୁଥିବ, ଦୁକାନର ନାଁ ହଉଛେ ପ୍ରାଇମ ଷ୍ଟାଇଲ। ଦୁକାନର ଲୋକେସନ ହଉଛେ ଡୁଙ୍ଗରିପାଲି ରାମପୁର ରୋଡ, ଭୋଇ ହୋଟେଲର ସାମନା ସାମନି। ତାରପରେ ଦୁକାନୁ ସାର୍ଟ ପ୍ୟାଣ୍ଟଟେ ଘିନଲୁ। ଦେଖି ପାରୁଥିବ, ଜିନ୍ସଟେ ଆଉ ଟି-ସାର୍ଟଟେ ଘିନି ପକାଲି। ତାରପରେ ଦାଦା ଘରେ ମତେ ସାର୍ଟ ପ୍ୟାଣ୍ଟ ଦେଲେ। ତାରପରେ ଦାଦା ଘରନ ହ୍ୟାଣ୍ଡସେକ୍ କଲୁ। ତାରପରେ ଦାଦା ଘରେ ଚାହାଟେ ପିଆଲି ଆର୍ ଦିଲ ଖୁସିରେ ବଟାଲି। ତ ଗାଇସ୍, ଶସ୍ତାରେ ଯଦି ସାର୍ଟ ପ୍ୟାଣ୍ଟ ଚାହୁଁଛ ବଏଲେ ପ୍ରେମ ଷ୍ଟାଇଲକେ ଭିଜିଟ କରୁନ୍। ତ ଗାଇସ୍, ଭିଡିଓକେ ଏଇନ ରଖନି। ଜୟ ମା ସମଲେଇ, ଜୟ।